ଯାଉଛି ଟିକେ କା ଘର ଆଡ଼େ ବୁଲିକି ଆସେ। ଘର ଭିତରେ କେତେ ଆଉ ବସିବି କହୁନା? ଆରେ ବୋଉ, ଏ ବୋଉ। ହଁ ବୋଉ, ଡାକିଲେ? ଏ ବୋଉ, ଆଉ ତୁ ଭାରି ବଢିଆ କରୁଛୁ। ଆଉ ଶୁଣୁ, ମୁଁ ଟିକେ କଙ୍କି ନାନୀ ଘର ଆଡ଼େ ବୁଲିକି ଆସେ। କେତେ ଆଉ ଘରେ ବସିବି କହୁନୁ? ଆଉ ତୋ ଲାଗି ଆଳୁଚପ ରଖିଛୁ ନା ନାଇଁ? ହଁ ବୋଉ, ଅଛି। ହଉ, ତୁ ଆଳୁଚପ ଖାଉଥା ବସିକି। ମୁଁ ଟିକେ କଙ୍କି ପାଖରୁ ଆସେ। ଏ ବୋପା ମା। ହଉ ବୋଉ, ଠିକ ଅଛି। ଯାହା ହଉ, ଆଜି ଟିକେ ବର୍ଷା ନାହିଁ, ଆଉ ଗୋଟେ ବୁଲିବାକୁ ବଢିଆ ହବ ଆଉ। ଲା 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 ଲା, ଲା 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 ଲା। ଆଲୋ ନାତୁଣୀ, ଖେଳୁଛୁ? ଏ, କଣ ଖେଳୁଛୁ? ଲା ଲା ଲା। ହଁ, ସାଙ୍ଗ କିଏ ଆସିନାହାନ୍ତି ନା, ସେଇଥିଲାଗି ମୁଁ ଏକଲା ଖେଳୁଛି। ଏ ଶୁଣ, ଖେଳିବୁ ପଛରେ, ଯା ଭିତରକୁ, ଘର ଭିତରକୁ ଯା। ମୋ ବୋହୂ ମାନେ ତୋ ଆଣ୍ଟି ଗରମ ଗରମ ଆଳୁଚପ କରିକି ଖାଇବୁ, ଯା। କଣ? ଆଳୁଚପ? ସେଟା ତ ମୋର ଫେଭରାଇଟ୍। ହଁ, ଠିକ ଅଛି, ମୁଁ ଯାଉଛି, ଆଣ୍ଟି ଠାରୁ ନେବି। ଟନ୍ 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 ଟନ୍। ମୁଁ ସତରେ ଆଳୁଚପ ବି ବହୁତ ଭଲ କରେ। Aunty, aunty. ଆରେ, ଇଏ କଣ ଆସିଲାଣି ଭିତରକୁ? ଏବେ ଦେଖିଲା ମାନେ ଆଳୁଚପ ମାଗିବ। ଆଣ୍ଟି, ଆଣ୍ଟି, ମା କହିଛନ୍ତି ତମେ ଆଳୁଚପ ବନେଇଛ ନା? ମତେ ଦିଅ, ମୁଁ ଖାଇବି। କଣ? ଆଳୁଚପ? ଆଳୁଚପ ତ ଆଉ ନାହିଁ। ତୁ ଗୋଟେ କାମ କର, ତୁ ଯା, ମୁଁ ଯେବେ ଆଉ ଥରେ ଆଳୁଚପ କରିବି ତ ଡାକିକି ଦେବି, ହେଲା, ଯା। ଆଣ୍ଟି, ଆଣ୍ଟି, ସେଠି କଣ ଆଳୁଚପ ରଖିଛ? ଓହୋ, ତୋତେ କହିଲି ପରା ଆଳୁଚପ ନାହିଁ। ତୁ ଯା ଏଠୁ, ମୁଁ ଆଉ ଯେବେ କରିବି ନା, ତୋତେ ନିହାତି ଡାକିକି ଦେବି, ହେଲା, ଯା। ହଉ ଆଣ୍ଟି, ମତେ ଆଳୁଚପ ବହୁତ ଭଲ ଲାଗେ। ଆଉ ଯେତେବେଳେ କରିବ ନା, ମତେ ଦବ, ଠିକ ଅଛି? ମୁଁ ଟିକେ ଖାଇବି। ପଳେଇଲା। ଓହୋ, ଯେତେବେଳେ ଗୋଟେ ଭଲ ମନ୍ଦ କିଛି କରିଥିବ, ଯିଏ ନା ସିଏ ପଳେଇ ଆସିବେ ଖାଲି। ଓହୋ, ମୁଁ ମୋ ଆଳୁଚପ ବି ଶାନ୍ତିରେ ଖାଇବି। ଟେଷ୍ଟି। ମତେ ତ ଲାଗୁଥିଲା ଆଣ୍ଟି ସେଠି ଆଳୁଚପ ରଖିଛନ୍ତି। ହଁ, ମୁଁ ଏଇଠି ଝରକା ପଟେ ଦେଖେ କଣ ହଉଛି। ହଁ। ମଜା ଆସିଯାଉଛି ଆଳୁଚପ ସହିତ ଲଙ୍କା। ଆହା ହା, ଟେଷ୍ଟି। ହଁ, ସେଠି ଆଳୁଚପ ଥିଲା। ଆଣ୍ଟି ତ ବସିକି ଖାଉଛନ୍ତି। ମତେ କାଇଁ ଦେଲେନି? ଏ ପେପର ପଢି ପଢିକା ମଣିଷ ପୁରା ବୋର ହେଇଗଲାଣି। କଣ କରିବି, କଣ ଖବର ସବୁ ଛାଡୁଛନ୍ତି ଏମାନେ? ଜେଜେ, ଜେଜେ, ମା, ମା। ଆରେ, ଆରେ, ମୋ ନାତୁଣୀର କଣ ହେଲା? ତୁ କାଇଁ କାନ୍ଦୁଛୁ? ହଁ? ହଁ, ମୋ ନାତୁଣୀ କଣ କଇଁ କଇଁ ହେଇକି କାନ୍ଦୁଛି? କିଏ ସେ ମାରିଛି ବା? କହିଲି ତ ନା ଖାଲି। ନା, ନା, ମତେ କିଏ ମାରି ନାହାନ୍ତି। ଆଣ୍ଟି ମତେ ଆଳୁଚପ ଦେଲେନି। ଆଳୁଚପ? କଣଟେ ଆଳୁଚପ? ମା, ସେ ମା କହିଲେ କି ଯା ଭିତରକୁ, ଆଣ୍ଟି ତତେ ଆଳୁଚପ ଦେବେ। ତାପରେ ଯେତେବେଳେ ମୁଁ ଗଲି, ସେଠି କହୁଛନ୍ତି ଆଳୁଚପ ନାହିଁ। ଆଉ ଯେତେବେଳେ ମୁଁ ଟିକେ ଦେଖିଲି ଲୁଚି ଲୁଚିକା, ସେତେବେଳେ ଆଣ୍ଟି ଖାଉଥିଲେ ଆଳୁଚପ। କଣ କହିବ? ମୁଁ ସେ ବୋହୂକୁ ଭଲ ପିଲାଟେ ଭାବୁଥିଲି, ହେଲେ ସେ ଏମିତି ବ୍ୟବହାର କରୁଛି। ମଲା, ମୁଁ ବି ଭାବୁଥିଲି ସେ ପିଲାଟା ଭଲ ହେଇଥିବ ବୋଲି, ହେଲେ ତାର ଏମିତିକା ଗୁଣ। ହଉ, ହଉ, ମୁଁ ଟିକେ ଏବେ ଆସୁଛି। ମଲା, ମଲା, ତମେ ଏତିକି ବେଳେ କୁଆଡେ ଯାଉଛ? ମା, ଜେଜେ, ମୁଁ ବି ଆଳୁଚପ। ଏ ଅବଳାଟା, ମୁଁ ତୋ ପାଇଁ ଆଳୁଚପ କୋଉଠୁ ଆଣିବି କହିଲୁ? ଶୁଣ ମୋ ମା ଲୋ, ତୁ କାନ୍ଦେନି, ଜେଜେଙ୍କୁ କହିଲେ କାଲି ଆଣିକି ଆଳୁଚପ ତୋତେ ଦେବେ, ତୁ ଖାଇବୁ, ହେଲା? କାଲି ନୁହେଁ, ନିଅ ଏବେ ଆଳୁ। ଏ ଆଳୁକୁ ନେଇକି ଆଳୁଚପ କର, ମୋ ନାତୁଣୀ ଖାଇବ, ହେଲା? ନିଅ। କଣଟେ, କଣଟେ? ଆଚ୍ଛା, ତାହେଲେ ତମେ ଆଳୁ ପାଇଁ ଯାଇଥିଲ। ହଉ, ଠିକ ଅଛି, ମୋ ନାତୁଣୀକି ତମେ ବୁଝଉଥାଅ, ମୁଁ ଏଇ ସାଙ୍ଗେ ସାଙ୍ଗେ ଯାଇକି ଆଳୁ ଚପ କରିକି ଆଣିକି ଆସୁଛି, ହେଲା? ଆରେ, ସେ କଣ କି ଭାବିଛି କି ମୋ ଛୁଆ କଣ କିଛି ଖାଉନାହିଁ? ହଁ? ଆରେ, ମତେ ଜାଣିନାହିଁ, ମୁଁ ଏମିତି ଆଳୁ ଚପ କରିବି, କେହି ବ୍ରହ୍ମାଣ୍ଡରେ ବି ଖାଇ ନଥିବେ। ଆଳୁ ଚପ ମତେ ଦେଖେଇଲା, ଅଖେଇ ଘରର ଝିଅ, ଖାଇବାକୁ ତ ମିଳୁନି, ମୋ ଛୁଆକୁ ଦେଲାନି। ହଁ। ଆଳୁ ଚପ୍, ଆଳୁ ଚପ୍। ମା, ର, ର, ମନ ଦୁଃଖ କରନି, ଏବେ ମା ଆଳୁ ଚପ୍ କରିକି ଆଣିକି ଆସିବ। ହେଇଗଲା ମୋ ଆଳୁ ଚପ। ଲୋ, ମୋ ନାତୁଣୀ କୁଆଡ଼େ ଗଲା? ନେ, ଓହୋ, ଗରମ ଗରମ ଆଳୁ ଚପ ଖାଇଦେ, ନେ, ନେ, ନେ। ହଁ, ଆଳୁ ଚପ୍। ବହୁତ ଟେଷ୍ଟି। ନାମ୍, ନାମ୍, ନାମ୍। ଘରମଣି, ମୁଁ କଣ କହୁଥିଲି କି, ଦିଟା ଆଳୁ ଚପ୍ ମୋ ନାତୁଣୀ ହାତରେ ଦିଅ, ସେ ନେଇକି ଦେଇ ଆସିବ। ସେ ଜାଣୁ ଯେ ଆମ ମାନଙ୍କର ମନଟା କେତେ ବଡ, ହେଲା? ନାତୁଣୀ ହାତରେ ନୁହେଁ, ମୁଁ ଖୋଦ ନିଜେ ଯିବି। ସେ ବୋହୂକୁ ନାନୀ ଆଗରେ ଆଳୁ ଚପ୍ ଦେଇକି ଆସିବି। ଏତେ ଛୋଟ ଘରର ପିଲା, ସିଏ ଆଜି ମତେ ଚିହ୍ନିବ। ଆଳୁ ଚପ୍ ତା ହାତରେ ଦେବି, ତାକୁ ଦି ପଦ ଝାଡିକି ଆସିବି ନା। ଆଲୋ ମା ଲୋ, ତୁ ଆମର ବସିକି ଆଳୁ ଚପ୍ ଖାଉଥା, ମୁଁ ଏଇ ଗଲି ଏଇ ଆସିଲି। କଣ କି ମତେ ଭାବିଛି? ହଉ ମା। ଟେଷ୍ଟି। ବହୁତ ଟେଷ୍ଟି, ବହୁତ। ନାନୀ ଲୋ, ନାନୀ, ଏ ବୋହୂ ମା, ଘରେ ସବୁ ଅଛ କି ନାଇଁ ବା? କିଏ ଗୋଟେ? ଆଲୋ, ଆଲୋ, ସୁକୁଟି କି? ଆ, ଭିତରକୁ ଆ। ଆରେ ସୁକୁଟି ମାଉସୀ, ଆସନ୍ତୁ, ଆସନ୍ତୁ। ଆଲୋ ବୋହୂ ମା, ମୁଁ ଦିଟା ଆଳୁ ଚପ କରିଥିଲି ତ, ତୋ ଲାଗି ଆଣିଛି, ଖାଇବୁ ନେ। ମଲା ସୁକୁଟି, ଭାତ ଖିଆ ବେଳେ କଣ ଆଳୁ ଚପ ଆଣିକି ଆସିଛୁ? ନାଇଁ ବା, ଅବେଳାରେ ମୋର କଣ ଧକ ଯାଉଥିଲା, ଆଳୁ ଚପ କରୁଥିଲି ଲୋ ନାନୀ। କଥାଟା କଣ କି, ମୋ ନାତୁଣୀ ଯାଇକି କାନ୍ଦି କାନ୍ଦିକା କହିଲା, ତୋ ବୋହୂ ମା କାଳେ ଆଳୁ ଚପ ନ ଦେଇକି ଲୁଚେଇକି ଦେଲା, ଆଉ ଏକୁଟିଆ ଏକୁଟିଆ ଖାଇଲା ପଛରେ ମୋ ଝିଅ ମାଗିଲା ଯେମିତି କାଳେ ଦେଲାନି, ସେଇଥିଲାଗି ମୋ ଉପରେ କାନ୍ଦିଲା, ଯାଇକି କହିଲା। ମୋ ମନ କଣ ବୁଝିବ କହିଲୁ? ମୁଁ ତ ମାଟି। ସାଙ୍ଗେ ସାଙ୍ଗେ ମୋ ଗେରସ୍ତ ଯାଇକି ଆଳୁ ଆଣିକି ଆସିଲେ, ମୁଁ ଆଳୁ ଚପ କରିକି ଆଣିଛି ତୋ ବୋହୂ ଲାଗି। ନେ ବୋହୂ ମା, ନେ, ଏଇ ଆଳୁ ଚପ ଧର, ଖାଇବୁ, କେମିତି ଲାଗୁଛି ମତେ କହିବୁ। ନେ ଲୋ ମା, ମୋର ତ ଆଡ଼େ କେତେ କାମ। ନାନୀ ଲୋ, ଆସୁଛି। ଆଳୁ ଚପ ମତେ ଦେଖଉଥିଲେ। ଦିଅନ୍ତୁ। ଆଲୋ ବୋହୂ! ସୁକୁଟି ଆଳୁ ଚପ ଦେଲା, ତୁ ଧରିଦେଲୁ। ଆଳୁ ଚପ ଦେଇକି ଗଲା, ଆରେ ମତେ ଦିଟା ମାଡ଼ ମାରିକି ଗଲା, ତୁ ଜାଣି ପାରିଲୁନି। ତା ନାତୁଣୀକି ମୁଁ ପଠେଇଥିଲି ଦିଟା ଆଳୁ ଚପ ଦେବା ପାଇଁ, ତୁ ମତେ ତାକୁ ଖାଇବାକୁ ଦେଇନଥିଲୁ। ବୋଉ, ଆପଣଙ୍କର ଏଇ ସବୁ କଥା ଖାଲି। କରିଥିଲେ ସେ ଦିଟା ଦେଇଦେଲେ, ସେଥିରେ କଣ ଅଛି? କଣ କରିଥିଲେ ଦିଟା ଦେଇଦେଲେ? ଭୁଲ କରିକି ପୁରା ମୁହଁ ତୋର ଦେଖାଉଛୁ। ଆଜି ଯଦି ତୋ ପିଲା ସହିତ କିଏ ଏମିତି କଥା, ତୋତେ କେମିତି ଲାଗିଥାନ୍ତା? ଆଜି ଏଇ କଥା ମୋ ପୁଅକୁ କହିବି, ଆଉ ତୋ ଫୋନ ନମ୍ବର କୁଆଡ଼େ ଗଲା? ତୋ ବାପାକୁ, ତୋ ମାକୁ, ତୋ ଘରକୁ ଫୋନ କରି କହିବି, ଏଇ ଶିକ୍ଷା ତୋ ଛୁଆକୁ ଦେଇଛ? ଏଇ ଶିକ୍ଷା। ଆଜି ତୋ ଦିନକୁ ମୋ ଦିନ ବୋହୂ, ଆଜି ଦେଖିବୁ ମୁଁ କଣ ତୋର କରିବି। ହଁ, ହ୍ୟାଲୋ। ସମୁଦୁଣୀ, ହଁ, ଟିକେ ଆସିବ, କଥା ଅଛି, ଆସ। ବାପରେ, ମରିଗଲା ମଣିଷ। ବୋଉ ଯୋଉ ରେଟରେ ରାଗିଲେ ମତେ ଛାଡ଼ିବେନି। ଆଙ୍କୁ ବି କହିବେ,